ହ୍ୟାଲୋ ସାଙ୍ଗମାନେ, ନମସ୍କାର। ୱେଲକମ୍ କରୁଛେଁ ରମାଦେବୀ ଦେଶୀ କିଚେନ୍ ଚ୍ୟାନେଲ୍ରେ। ତ ଦେଖୁନ୍, ଇଟା ଆଜି ଆମେ ଝଣ୍ଟା ତରକାରୀ କର୍ମା। ତ ସେଥିଲାଗି ଦେଖୁନ୍, ଇଟା ଝଣ୍ଟା ନେଇଯାଇଛେଁ ମୁଇଁ, ଇଟା ବାଛୁଛେଁ। ତ ଦେଖୁନ୍, ଇଟା ଏନ୍ତି ଏନ୍ତି ବାଛି ଦଉଛେଁ। ଇଟା ଯେନ୍ଟା ବତରି ଯାଇଛେ କିନି, ତାର ମୁଜି ଖାଲି ଦେଉଛେଁ, ଯେନ୍ଟା କଷି ଅଛେ ଚୁପା ସହ ଦଉଛେଁ। ତ ବତରି ଯାଇଥିଲେ କିନି ତାର ଛାଲିଟା ଇଏ ଲାଗ୍ସି, ତ ହେଥିର୍ ମୁଜି ପୁରା ଦେଇ ଦଉଛେଁ। ତ ଦେଖୁନ୍, ଇଛେଙ୍କା ଇଟା ମୁଇଁ ବାଛି ଦଉଛେଁ। ତ ଦେଖୁନ୍ ସାଙ୍ଗମାନେ, ଏଇଟା ମୁଇଁ ବାଛିକିରି ଧୁଇ ଧୁଆକି ପୁରା ରଖିଦେଲିନ। ସେଥିରେ ନେଇଯାଇଛେଁ ବାଇଗଣ ଗୁଟେ ଆଉ ବଡ଼ ଆଲୁ ଗୁଟେ ନେଇଯାଇଛେଁ। ଇଛେଙ୍କା ଏଇଟାକୁ ସବୁ ସିଝେଇ ଦେମା, ଆଲୁ, ବାଇଗଣ ଆଉ ଝଣ୍ଟାକୁ ସିଝେଇ ଦେମା। ତ ଏପଟେ ଦେଖୁନ୍, ଏଇଟା ମୁଇଁ ପାନି ଗରମ କରିଦେଲିନ ସିଝାବାର୍ ଲାଗି। ତ ଦେଖୁନ୍ ସାଙ୍ଗମାନେ, ପାନି ଗରମ ହେଇଗଲାନ, ଇଛେଙ୍କା ଏଇଟା ସବୁ ପକେଇଦେମା ଆମେ। ଥାଲି ଢାପିଦେମା ଆର୍ ଏଟାକୁ ଇଛେଙ୍କା ସିଝେଇବାର୍ ଲାଗି ଛାଡ଼ିଦେମା। ସେଥିର୍ଲାଗି ଇଛେଙ୍କା ଆମେ ମସଲା ଯାଉଁ ବାଟିଦେମା। ତ ସେଥିର୍ଲାଗି ନେଇଯମା ଦେଖ, ଲେସୁଣ, ଜିରା, ଶୁଖା ଲଙ୍କା ଦୁଇଟା ଆଉ କିଛି ଧନିଆ ପତ୍ର। ତ ଇଛେନକା ଯାଉଛେଁ ଏଟା ଗ୍ରାଇଣ୍ଡିଙ୍ଗ କରିକି ଆନବି ହେଲା। ତ ଦେଖୁନ୍ ସାଙ୍ଗମାନେ, ବାଟି ଦେଇଛେଁ, ପୁରା ଗ୍ରୀନ୍ ହେଇଯାଇଛେ। ତ ଦେଖୁନ୍ ସାଙ୍ଗମାନେ, ଏଇଟା ସିଝି ସାରିଲାନ, ମୁଇଁ ଅଲଗେଇ ଦେଇଛେଁ। ତାରପରେ ଏପଟେ ଏଇଟା ବସେଇ ଦେଲିନ କଢ଼େଇ। ତାପରେ ଦେଇଦେମା ତେଲ। ତାପରେ ଦେଇଦେମା ବେସର ଟିକେ। ଦେଖୁନ୍, ବେସରଟା ଫୁଟି ଯାଇଛେ, ଇଛେନ୍ ବାଟିଥିବା ମସଲାକୁ ଦେଇଦେମା। ତାପରେ ପକେଇଦେମା ହଳଦୀ, ତାପରେ ପକେଇଦେମା ଲଙ୍କା ଗୁଣ୍ଡ, ତାପରେ ଦେଇଦେବି କାଶ୍ମୀର ରେଡ୍ ଚିଲି ପାଉଡର ଟିକେ। ଲାଇନଟା ପଲେଇ ଯାଇଛେ, ଅନ୍ଧାର ଦିଶୁଛେ। ଆଇଲା ଦେଖୁନ୍, ଲାଇନ କଥା ପକାଲି, ଲାଇନ ପଲେଇ ଆଇଲା। ଏଛେନ୍ ଏଟା ମସଲାକୁ କଷିଦେମା, ସବୁ ଦେଇ ସାଇଲିନ। ଆର୍ କିଛି ମସଲା ନାଇଁ ପକାଉ ହେଲା। ଧନିଆ ପତ୍ର ପକାଲେ କାଣା ବଢ଼ିଆ ଟେଷ୍ଟ ଆଇସି, ସେଥିର୍ ମୁଇଁ ଧନିଆ ପତ୍ର ପକେଇଛେଁ। ତାପରେ ଏଥିରେ ପକେଇଦେମା ଟମାଟୋ। ପକେଇଦେବି ଲୁଣ ସ୍ୱାଦ ଅନୁସାରେ। ସନ୍ତଲେ ବି ଇଟା ଝଣ୍ଟାକୁ ଭଲ୍ ଲାଗ୍ସି ଯେ, କଷି ଥିବା ସନ୍ତଲେ କିନି ଭଲ୍ ଲାଗ୍ସି। ଆଉ ବତଲାଟା ଏଇଟା ବତରି ଯାଏ ବୋଲେ ଏଇଟା ତରକାରୀ କଲେ ଭଲ୍ ଲାଗ୍ସି। ଦେଖୁନ୍, ମସଲା ହେଇଗଲାନ, ଏଛେନ୍ ରୁକିଦେମା ଏଇଟା। ଗୋଟେ ହାତେ ମୋବାଇଲ ଧରିକିରି କରୁଛେଁ କିନି ବୋଇଲେ ଟିକେ ପ୍ରୋବ୍ଲେମ୍ ହଉଛେ। ଭଲ୍ ଭାବେ ଟିକେ କଷମା, ତାରପରେ ପାନି ଟିକେ ଦେମା ହେଲା। ତ ଦେଖୁନ୍, ଇଛେନକା ଦେଇଦେମା ପାନି, ଯେହେତୁ ସିଝେଇଛୁ କମ୍ ପାନି ଦେମା ହେଲା। ମୁଇଁ ଚଟକି ଦେବି, ଏଟାକୁ ଫୁଟବା ଲାଗି ଛାଡ଼ିଦେମା। ଦେଖୁନ୍ ସାଙ୍ଗମାନେ, ରେଡ଼ି ହେଇଗଲା ଆମର ଝଣ୍ଟା ତରକାରୀ। ଦେଖୁନ୍ କେନ୍ତା ଦିଶୁଛେ ଯେ। ପ୍ଲିଜ୍, ଆଜିର ରେସିପିଟା ଯଦି ସମସ୍ତଙ୍କୁ ଭଲ୍ ଲାଗୁଥିବା ତ ପ୍ଲିଜ୍ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ରହିଲି, ବାଏ ବାଏ।